ହ୍ୟାଲୋ ଗାଏସ୍, ଆମର ଆଡ଼େ ଆଜକା ପାଏନ୍ ଧୁରକୁଟା ବରସିଲା, ତ ଆପଣମାନେ ଦେଖି ପାରୁଥିବେ, ଆମେ ଆଇଛୁଁ ସୁଟିଂ ସେଟ୍‌କେ। ସୁଟିଂ ଆଇଛୁ ରେ ସେଟକେ, ସେଟକେ। ଇଟା ଆପଣମାନେ ଦେଖି ପାରୁଥିବେ ସାମ୍ପ। ଆମର ଦେଶୀ ଭାଷାରେ ଇଟାକେ ସାମ୍ପ କୁହାଯାଏସି, ଇଂଲିଶ ଥି ତାକେ ଜିମ୍ବଲ କୁହାଯାଏସି, ଗିମ୍ବଲ କୁହାଯାଏସି, କିଏ କାଣା କହେସି କିଏ ଜାନେ, ମୋର୍ ଥୁତରା ନାଇଁ ପକାଏ। ତ ଆପଣମାନେ ଦେଖି ପାରୁଥିବେ ଆମର ଡିରେକ୍ଟର ସାର୍, ଯେନ୍ଟା କି ତାକର ସ୍କ୍ରିପ୍ଟ ଅଛେ, ତାକର ଲେଖା, ସରି, ଲେଖା ଅଲଗା। ହଁ, ଲେଖା ଅଲଗା ଜଣେ ଲେଖିଛନ୍, ଆଉ ଯିଏ ହଉଛନ୍, ନାଇଁ, ନାଇଁ, ଇମ୍ପୋର୍ଟାଣ୍ଟ ନାଇଁ ବତାଏ, ଭିଡିଓ ଦେଖଲା ଜାନି ପକାରବା ଇମ୍ପୋର୍ଟାଣ୍ଟ କାଣା। ତ ଏଛେନ୍ ସମ୍ବଲପୁରୀ ଡ୍ରେସ୍, ଏଥିରେ ସମ୍ବଲପୁରୀ କଷ୍ଟ୍ୟୁମରେ ଆମେ ଗୁଟେ ସଟ୍‌ଟେ ନେମୁ। ମା କେ କାଣା, ମା କେ କାଣା କହବାର ଅଛି ନା? ହଁ, ମା କେ ସୋର୍ କରୁଛନ୍, ଯେନ୍ଟା କି ଗୁଟେ ପଲ୍ଲୀ ସଙ୍ଗ୍ ଏ ଆମର ଇଆଡ଼େ ଅଛନ୍। ସରି, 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 ଇଟାକୁ ସରି ଗୋ, ସରି, ତୁମକେ ନାଇଁ ଦେଖାଲି, I M sorry ଗୋ, ଗିମ୍ବଲ କେ କହିଲି ହୋ, ତୁମକେ ନାଇଁ କହେବା। ସବସ୍କ୍ରାଇବ୍ କରବ। ସୋ ପ୍ଲିଜ୍ ଆପଣମାନେ ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍, ଲାଇକ୍ କରବେ, ନାଇଁ କରବ ବୋଲେ କିନି କିରିୟା ପାରମି, କିରିୟା ପାରମି। ହୁଡ଼ମି, ଆର୍ ତୁମେ ଯଦି ତୁମର ଚ୍ୟାନେଲ୍ ଛାଡ଼ବା ବୋଲେ ମୁଟେ ନାଇଁ ଦେଖେ। ଓକେ, କମେଣ୍ଟ କରବ। Thank you, ଜୁହାର, ଜୟ ମା ସମଲେଇ। ନେକ୍ସଟ ଭିଡିଓରେ ଆପଣମାନଙ୍କୁ, ନେକ୍ସଟ ଭିଡିଓ କାଣା, ଆଉ ଗୁଟେ ଅଲଗା ଜାଗା ଗଲେ ଦେଖାମା। ଧୁମ୍ ପାଏନ୍ ବର୍ଷଲା ୟାର, ତୁମର ଆଡ଼େ ପାଏନ୍ ବର୍ଷଲା କେନ କମେଣ୍ଟ କରବ। Thank you. ବର୍ଣ୍ଣାଲୀ କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ବାହାରବା। ଭୁଲି ଯାଇଥିଲି, ଭୁଲି ଯାଇଥିଲି କି ନାଇଁ କହ। ଇଟା, ଆରେ, ଇଟା ତାକର ଚ୍ୟାନେଲ୍, ହେ, ଦେଖି ତ, କହିଦିଅ ଟିକେ। ବେସ୍, ବେସ୍। ବେସ୍, ବେସ୍। ହେଲା ଯେ। ଚ୍ୟାନେଲ୍‌କେ ଦେଖମା, ହେଲା ଯେ ନାଇଁ, ଚ୍ୟାନେଲ୍‌କେ ଡାଇରେକ୍ଟ ଯିମା, କୁଡ଼ି କୁଡ଼ା କରି। Okay, thank you. ନେକ୍ସଟକେ ଆପଣମାନକୁ, ନେକ୍ସଟ ବେଲେ କାଣା? ଆଗରେ, ଆପରେ, ଆର୍ ଥରେ ଯେନ୍ ଯିମୁ ସେ ଜାଗାକେ ଦେଖମା। କେନ୍ତା ଲାଗଲା ଆମର ଫନି ବ୍ଲଗ୍ ଭିଡିଓ? ସବସ୍କ୍ରାଇବ୍ କରିକି ବତାବ। ବତାବ ନା? ଯଦି ନାଇଁ ବତାବ କିନି, ତୁମକେ କିରିୟା ପାରମି, ଏ କିରିୟା ପାରମି। ଭାଇମାନେ ରିକ୍ୱେଷ୍ଟ କରୁଛେଁ। Thank you. ଜୟ ମା ସମଲେଇ।